ଟୁ ମାଇ ଅସଲିଆ ବ୍ଲଗ୍। ମୁଇଁ ଆଜି ଶୋଇଥିଲି ନା ଉଠୁଛି, ଉଠିକିନା ଇନା ଟିକେ ଫ୍ରେଶ୍ ହଉଛି, ଆଉ ମୁଇଁ ଯାଉଛି ଇନା ବାହାରକୁ ଟିକେ। ଇନା ଶୋଇଥିଲି ବେଲାକୁ ଟିକେ ଫ୍ରେଶ୍ ନାଇଁ ଲାଗୁ। ମୁଇଁ ଆସିଗଲି ବାହାରକୁ, ମୁଇଁ ଯାଉଛି। ଦେଖୁନ୍, ଦେଖୁନ୍ ଭାଇମାନେ, ମୁଇଁ ଆସିଗଲି ବାହାରକୁ। ମୋର୍ ବାପାଟା ଠିଆ ହେଇଛି ଇଆଡ଼େ, ଦେଖିପାରିବେ। ମୋର୍ ବାପା ଦେଖୁନ୍ କେନ୍ ହଉଛି। ମୁଇଁ ଯାଉଛି ମୋର୍ ଗୁଟେ ଭାଇ ଘରକୁ, ସେ ଆଜି ବି ସ୍କୁଲ ନାଇଁ ଯାଏ, ମୁଇଁ ବି ନାଇଁ ଯାଏ। ହେଲେ ମୁଇଁ ତ ଆଜି ଶୋଇ ପଡ଼ିଥିଲି, ହେଥିର୍ ସକାଲ ପଢ଼ା ବେଲେ ଶନିବାରଟା ନାଇଁ ଯାଇ। ମୁଇଁ ମୋର୍ ଭାଇ ଘରକେ ପହଞ୍ଚି ଗଲିନ। ଦେଖୁନ୍ ଥିବେ ମୋର୍ ଭାଇକେ, ମୋର୍ ଭାଇଟା ବସିକିନା ବ୍ରଶ୍ କରୁଛେ। ଭାଇ, ଟିକେ ଦେଖ ତ, ଆଜି ମୋର୍ ଭାଇ କେନ୍ତା ଢୁକୁଛେ। ମୋର୍ ଟିକେ ଇନା ନାସ୍ତା ପାଣି କରବାର୍ ଅଛେ ବୋଇଲେ ଟିକେ ନି ରାଗବେ। ହେତିକି କହି ମୋର୍ ଭିଡିଓଟାକୁ ଶେଷ କରୁଛେ।